ଆଉ ଆଜି ଖୁଆମା ସୁଧୀର କେ ଜଲେ ଚିପ୍ସ। ସୁଧୀର କହୁଥିଲା କି ଜଲେ ଚିପ୍ସ କେନ୍ତା ଲାଗ୍ସି, କେନ୍ତା ଲାଗ୍ସି ବୋଲିକରି। ତୋର୍ ଲାଗି ସରପ୍ରାଇଜ ଯାଉଛେ ଦେଖ। ଯେ ଯେ ମିର୍ଚା ସହି ନି ପାର, ଇ ଜିନିଷଟା ନି ଖାଇବ, ଜଲେ ଚିପ୍ସଟା ପୁରା ରିସ୍କ ହେ। ପୁରା ୱାର୍ଣ୍ଣିଂ ତ ଲେଖା ହେଇଥିସି ଦେଖ, ୱାର୍ଣ୍ଣିଂ। ଖାଇ ପାରବ ତ ଜଲେ ଚିପ୍ସ? ଗୁଟେ ସିଙ୍ଗଡ଼ା ଦିନ 14ଟା ମିର୍ଚା ଖାଇଥିଲି, ଆର୍ ଜଲେ ଚିପ୍ସ କାଣେ ଆନ ଖାଏମା। 2 ନମ୍ବର ପିସ୍ ବି କିଛି ନି ଲାଗ୍ବାର୍। କିଛି ନି। ଆର୍ ଯିବା। ଜଲେ ଚିପ୍ସର ପୋପଟ, ଜଲେ ଚିପ୍ସର ପୋପଟ, ଜଲେ ଚିପ୍ସର ପୋପଟ କରିକରି ନାଚୁଛେ। ୟୁଟ୍ୟୁବ ରିଆକ୍ସନ ଦେଖନ୍ ଯେ ହେନ୍ତା ନାଇଁ ସେ, ଏଟା ଫେକ୍ ହେ, ଫେକ୍ ରିଆକ୍ସନ। ହ୍ୟାଲୋ, ହ୍ୟାଲୋ, ହ୍ୟାଲୋ। କେନ୍ତା ଅଛନ୍ ଆପଣମାନେ? ନମସ୍କାର, welcome to this Pandey Vlogs. ତ ଫ୍ରେଣ୍ଡସ୍, ଆଜିର ବ୍ଲଗଟା ଷ୍ଟାର୍ଟ ହଉଛେ ଦେଖ ଜଲେ ଚିପ୍ସ ନୁ। ଇତାର ବାବଦରେ ତ ଆପଣମାନେ ଜାନିଥିବେ ଜଲେ ଚିପ୍ସ କାଣେ ଯେ। ଆଉ ଇଥରର ଗୁଟେ ଭିଡିଓଟେ ଆସିଛେ, ଯେନ୍ଟା କି ଚ୍ୟାଲେଞ୍ଜିଂ ଭିଡିଓଟେ। ମୋର୍ ବାର୍ଥଡେ ବେଲେ ହିଁ ଇ ଜଲେ ଚିପ୍ସ ନେଇକରି ଆମେ ଚ୍ୟାଲେଞ୍ଜ ଭିଡିଓ କରିଥିଲୁ, ଯେନ୍ଟା କି ଆପଣମାନେ ଦେଖି ସାରିଥିବେ ନ। ଆଉ ଯେ ଯେ ବି ନି ଦେଖବାର୍ ତେଲ୍ ଡିସ୍କ୍ରିପ୍ସନରେ ଲିଙ୍କ୍ ଅଛେ, ଯାଇକରି ଦେଖ। ଆଉ ବ୍ଲଗଟା ଷ୍ଟାର୍ଟ ଜଲେ ଚିପ୍ସ ନୁ ଇଥର ଲାଗି କରିଛେ କି ଆଜି ଖୁଆମା ସୁଧୀର କେ ଜଲେ ଚିପ୍ସ। ସୁଧୀର କହୁଥିଲା କି ଜଲେ ଚିପ୍ସ କେନ୍ତା ଲାଗ୍ସି, କେନ୍ତା ଲାଗ୍ସି ବୋଲିକରି, ଯେନ୍ଟା କି ଫାଇନାଲି ଆଜି ପ୍ରାଙ୍କ କର୍ମା। ଆଉ ସୁଧୀର କେ ଜଲେ ଚିପ୍ସ ଖୁଆମା ବସ୍। କେନ୍ତା ରିଆକ୍ସନ ଆସ୍ବା, କେନ୍ତା ମଜା ଲାଗ୍ବା, ସେଟା ଦେଖମା। ତ ଫଟାଫଟ ମୁଇଁ ଯାଏସିଁ ତଲକେ, ତଲେ ବାହାରସିଁ ଆଉ ସାଙ୍ଗେ ସାଙ୍ଗେ ବାହାରି ଯିମି ଘରକେ। ଦେଖ, ଜଲେ ଚିପ୍ସ ଦେଖଲେ କି ପୁରା ଡର ଲାଗ୍ସି ଭାଇ। ଇଟା ପୁରା ମିର୍ଚା ନୁ ନା ପୁରା 10 ଗୁଣା ଅତକା ମିର୍ଚା ଥିସି। ପୁରା ୱାର୍ଣ୍ଣିଂ ତ ଲେଖା ହେଇଥିସି, ଦେଖ ୱାର୍ଣ୍ଣିଂ। ବେଲେ ନିଜର ରିସ୍କରେ ହିଁ ଖାଏସନ୍ ଇ ଜଲେ ଚିପ୍ସ କେ। ଯେ ଯେ ମିର୍ଚା ସହି ନି ପାର, ଇ ଜିନିଷଟା ନି ଖାଇବ, ଜଲେ ଚିପ୍ସଟା ପୁରା ରିସ୍କ ହେ, ୱାର୍ଣ୍ଣିଂ ତକ୍ ଲେଖା ହେଇଥିସି। ଆଉ ଆମେ ବାକି ଟ୍ରାଏ କରିଥିଲୁ, ଆଉ ସେଥିର ରିଆକ୍ସନ ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍ ବେଲେ ଡିସ୍କ୍ରିପ୍ସନରେ ଲିଙ୍କ୍ ଅଛେ, ଆମର ଚ୍ୟାଲେଞ୍ଜିଂ ଭିଡିଓଟା ଆପଣମାନେ ଦେଖିପାରବେ। ଆମେ ପୁରା ଗ୍ରୁପ୍ ପୁରା ଜଲେ ଚିପ୍ସ ଖାଇଥିସୁ, ଆଉ ଅଧା ଜଲେ ଚିପ୍ସ ଯେନ୍ଟା ଅଗଲି ଯାଇଛେ, ସେଟା ସୁଧୀର ଲାଗି ନେଇ ଦଉଛେ, ତାର୍ ଲାଗି ସରପ୍ରାଇଜ ରହେବା। ତ ଦେଖମା ଖାଇ ପାରବା କି କେନ୍ତା ଯେ। ଆଉ ଇଥରର ଯେନ୍ଟା କି ଫାଡ଼ି ଦେଲୁ, ଫାଡ଼ି ଦେଇଛୁ ନା, ବେଲେ ଇଥରର ସେଣ୍ଟଟା ଟିକେ ପଲେଇ ଯାଇଥିବା ନ, କମ୍ କମ୍ ରାଗ ଲାଗ୍ବାର ବାଗିର୍ ଲାଗୁଛେ। ଉପର ଆସ୍ଲେ ନା ମନ୍ଦିର ଦିଶସି କିନି, ଜଗନ୍ନାଥ ମନ୍ଦିର, ବେଲେ କେନ୍ତା ପ୍ୟାରା ଲାଗ୍ସି, ମସ୍ତ ଲାଗ୍ସି ଦେଖବାର୍ ଲାଗି ବି। ଆଉ ଆଜିର ସିନ୍ ଚେକ୍ କର, ପୁରା ବାଦଲ ପାଗ ଦେଇଛେ, ଖରା ତକ୍ ନି କରବାର୍ ତାଲ୍। ଏଥିରେ ପିସ୍ ଥିସି, ଏଇଟା ଦେଖ। ହଁ, କରସି। ହଁ। ସୁଧୀର, ତୋର୍ ଲାଗି ସରପ୍ରାଇଜ ଯାଉଛେ ଦେଖ। ତ ଫିଲହାଲ ଖୋ ଭାଇଲା ମୁଢ଼ି। ଗୁନୁ ଗୁନୁ ଯୋ, ଗୁନୁ ଗୁନୁ ଯୋ, ଗୁନୁ ଗୁନୁ ଯୋ କରୁଥିବ। ଯିବୁ? ତ ଫ୍ରେଣ୍ଡସ୍, ଖେଇ କରି ରେଡି ବି ହେଇଗଲି ନ। ଆଉ ଯେନ୍ଟା କି ମାମୁଁ ଛାଡ଼ି ଦେବେ ବସ୍ ଷ୍ଟାଣ୍ଡ ନ। ଏଇ ଆସୁନ୍ ସାର୍, ଆସୁନ୍ ସାର୍, ବସ୍ ଆସିଗଲା। ତ ଫ୍ରେଣ୍ଡସ୍, ପଦମପୁର କେ ପହଞ୍ଚି ଗଲି ନ, ଆଉ ସାଙ୍ଗେ ସାଙ୍ଗେ ବସ୍ ଷ୍ଟାଣ୍ଡ କେ ପହଞ୍ଚୁନ୍ ସାର୍ ନା, ସାଙ୍ଗେ ସାଙ୍ଗେ ବସ୍ ଆସିଗଲା। ବେଲେ ଦୌଡ଼ି ଦୌଡ଼ି ପୁରା ବସ୍ ରେ ବସଲି, ଆଉ ପଦମପୁର କେ ପହଞ୍ଚି ଗଲି ନ। ଇହାଦେ ଯାଉଛେଁ ଗୁଟେ ସୋରୁମ୍ ନିକେ, ଯେନ୍ଟା କି ବ୍ୟାସ ଦାର କିଛି କାଗଜ ପତର ନେବାର ଅଛି। ବ୍ୟାସ ଦା କଲ୍ କରିଥିଲେ, ଲାଗି ଦେଖ ମୁଇଁ ଆସିଗଲି ନ ହିରୋ ସୋରୁମ୍ ନିକେ। ତ ଇନୁ କଥା ଲାଗିଥମା, ଆଉ ତାକର କାଗଜ ପତର ଧରିକରି ହେବା ବେଲେ ଯିମା ବସ୍। ତ ଚଲ, ତ ଫ୍ରେଣ୍ଡସ୍, ସୋରୁମ୍ ନୁ ବି ବାହାରକେ ଆସିଗଲି ନ, ଆଉ ଯେନ୍ କାମରେ ଯାଇଥିଲି ନା, ସେ କାମଟା ନି ହେଇପାରିଲା, ବେଲେ ସାଙ୍ଗେ ସାଙ୍ଗେ ଯାଉଛେଁ ଫେର୍ 2 ନମ୍ବର ବସ୍ ବସବାର୍ ଲାଗି। ତ ଚଲ, ବସ୍ ଲାଗିଥିବା, ସେନୁ ବସମା ଆଉ ଡାଇରେକ୍ଟ ଯିମା ଘରକେ ଖାଇବାର୍ ଲାଗି। ସବୁ ଇନକେ ଆଇଲେ ଗୁଟେ ଜିନିଷ ମୋରଟା ଆସିର। ତାପରେ ଯେନ୍ଟା କି କହିଦେବି ର ସେଟା ଲଡ଼ି କରି। ଭାଇ, ମୁଇଁ ଭାବୁଥିଲି ବାକି ପୁରା ସେ ଛୋଟ ସିଙ୍ଗଡ଼ା ଯେନ୍ଟା କି ଆପଣମାନଙ୍କୁ ମୁଇଁ ଦେଖେଇଥିଲି, ସେ ସିଙ୍ଗଡ଼ା ନେବାର୍ ଲାଗି, ବାକି କାଁ କରମା, ସେଟା ନେଇ ନ, ବେଲେ ବଡ଼ ସିଙ୍ଗଡ଼ା ହିଁ ଖାଇ ଦଉଛେଁ ବସ୍, ନହେଲେ ଛୋଟ ସିଙ୍ଗଡ଼ା ନେଇଯିବି। ଏନ୍ତା ହିଁ ଅଛି। ତ ଖାଉଁ ଆଉ ଯିମା ବସ୍ ନିକେ ବସ୍। ତ ଫ୍ରେଣ୍ଡସ୍, ଆଜି କେନ୍ତା କି ପୁରା ସର୍ଟ ସର୍ଟ କାମ ମାନେ ହେଇଯାଉଛେ, ଯେନ୍ ସେନୁ ଖେଇ କରି ଆସଲି କି ନା ବସ୍ ବି ଲାଗିଯାଇଛେ। ତ ଚଲ, ବସ୍ ଚଢୁଁ ଆଉ ଯିମା ଡାଇରେକ୍ଟଲି ଘର୍। ସେନ କେନ୍ତା ବାଦଲ କରିଦେଲା, ଏଇନ ଦେଖ, ଇହାଦେ ଖରା ଟିକେ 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 କରି ବସୁଛେ ଭାଇ। ଆଉ ସୁଧୀର ମେଡିକାଲ ଯାଇଛେ ବେଲେ ସୁଧୀର ଆସଲା ବେଲେ ଯାକ ଜଲେ ଚିପ୍ସଟା ଖାଇବା ଆଉ ପ୍ରାଙ୍କ କର୍ମା ବେଲେ ଦେଖମା କେନ୍ତା ହେବା ଯେ। ବାକି ସୁଧୀର 1-1:30 ବଜେ ଆସବା, ତ ସେଟାକେ ୱେଟ୍ କରବାର ପଡ଼ବା ବସ୍। ତ ମୁଇଁ ଯାଏସି ଗାଧି ଦେମି। ଟାଇମ୍ ହେଇଗଲା ନ ପୁରା କରେକ୍ଟ 12। ତ ଫ୍ରେଣ୍ଡସ୍, ଗାଧି କରି ଆଉ ଖାନାଟା ଆପଣମାନଙ୍କୁ ଦେଖଉଛେଁ, ଏନ୍ତା ହିଁ ପୁରା 2 ମାସ ଯାକ ଏନ୍ତା ହିଁ ଖାନା ହେବା, ଯେନ୍ ବିନା ପିଆଜ, ବିନା ଲେସୁନ, କେଲେ ଶ୍ରାବଣ ଚାଲିଛେ ନା, ସୁଧୀର ବି ମାନୁଛେ, ମୁଇଁ ବି ମାନୁଛେଁ। ବାକି ମୁଇଁ ଉଇଲ୍ ଲେସୁନ ନି ମାନବାର୍, ଖାଲି ଚିକେନ ମଟନ ଏଇଟା କିଛି ନି ଖାଇବାର୍, ନନଭେଜ ନି ଖାଇବାର୍। ଆଉ ଉଇଲ୍ ଲେସୁନଟା ଇଥର ଲେଖି ଦଉଛେଁ କି ମୁଇଁ ସବୁବେଲେ ଇଆଡ଼େ ସିଆଡ଼େ ବାହାରେ ଯାଉଛେଁ ବେଲେ କେନୁ ହେନ୍ତା ଜିନିଷ୍ ପାଏମି ଖାଇବାର୍ ଲାଗି, ତ ସେଥିର ଲାଗି ଉଇଲ୍ ଲେସୁନଟା ମୁଇଁ ଖେଇ ଦଉଛେଁ ବାହାରେ। ଆଉ ଘରେ ତ ପ୍ଲେନ୍ ହିଁ ଚାଲିଛେ, ଯେନ୍ଟା କି ବିନା ପିଆଜ, ବିନା ଲେସୁନ କିଛି ନି। ତ ହଁ, ତ ଦେଖ, ଭାତ, ଦାଏଲ୍, ଭଜା, ଏଇଟା ସଲାଡ କରାହଉଥିଲା। ଆଉ ଗୁଟେ ଆପଣମାନେ ଚେକ୍ କରବେ, ଯେନ୍ଟା କି 2 ମାସ ତକ୍ ପୁରା ବାଲ୍ ହିଁ କାଟେନି ବେଲେ ଭାବି ପାରଛନ୍ ତ କେତେ ବାଲ୍ ହେଇଯିବା ଯେ। ଭାଇ, ମୁଇଁ ସୋର କରି ନି ପାରିଲି ନ, ସେ ଶ୍ରାବଣ ଆଗନୁ କାଟି ଦେବାର କଥା, ବାକି ନି କାଟି ନ ବେଲେ ଏତ୍କି ହେଲାନ ଏତ୍କି ଦିନ ତକ୍, ଆଉ ଫେର୍ ଅଛେ ତେଲ୍। ଭାଇ ଫିଲ୍ମ ଦେଖୁଛନ୍, ଓଡ଼ିଆ ଫିଲ୍ମ। ମଣି ନାଗେଶ ପରି। ମଣି ନାଗେଶ ପରି। ଆମେ ମସ୍ତ ଖାଉଁ, ମଜା କର, ମସ୍ତି କର, ଲାଇଫ କେ ଏନ୍ଜୟ କର। ତ ଦେଖ, ସୁଧୀର ବି ଆସିଗଲା ନ। ଖେଇ କରି ଗୁଟେ କାମ ଲାଗି, ନାନାର କାମ ଲାଗି ଯାଇଥିଲି ଗ୍ୟାସ ସିଲିଣ୍ଡର ବେଲେ ଇ କେତେବେଲେ ଆସିଛେ, ଆଉ ଇହାଦେ ଟାଇମ୍ ହେଇଗଲା ନ 3 ବେଲେ ଇ ଫେର୍ ଯାଉଛେ ନ, ଯେନ୍ଟା କି ତାର ଲାଗି ଗୁଟେ ସରପ୍ରାଇଜ ଟେ ଦେଇଥିଲି। ଗେସ୍ କର ଦେଖ ତ କାଣା ହେଇଥିବା ଯେ? ଜେଲୋ ଚିପ୍ସ ହେଇଥିବା। ତୁଇ କେନ୍ତା ଜାନଲୁ? ଜାନି ଏଟା ଚ୍ୟାଲେଞ୍ଜ କରିଥିଲ ବେଲେ ଜାନି ସେଟା ହେଇଥିବା ବୋଲି କନଫର୍ମ ଅଛେ। ସୋର୍ ହିଁ ପେଗଲା, ସୋର୍ ହିଁ ପେଗଲା ଜେଲୋ ଚିପ୍ସ ବୋଲିକରି। ମୁଇଁ ତାକେ ସରପ୍ରାଇଜ ଦେମି ପାରେ କି ପ୍ରାଙ୍କ କରମି ଭାବୁଥିଲି। ବାକି ସରପ୍ରାଇଜ ବୋଲିଦେଲି ନା, ବେଲେ ଜାନି ହିଁ ପକାଲା ଜେଲୋ ଚିପ୍ସ ଏନ୍ତା ବୋଲି। ଦେଖି ସାଇଲି ନ ବେଗ ନୁ ଉତ୍ତର ନାଇଁ କାଣା। ବେଗ ରେ ଦେଖି ପକାଲୁ? ଭାଇ, ବେଗ ରେ ଦେଖି ପକେଇଛେ। ସରପ୍ରାଇଜ ଟା ଫେଲ୍ ହେଇଗଲା। ବାକି ଯେତେବେଲେ ରାତି ହେବା ନା, ସେତେବେଲେ ଯାଇ ଖୁଆମା ଜେଲୋ ଚିପ୍ସ। ତ ଫ୍ରେଣ୍ଡସ୍, ଏବେ ଯେ ଦେଖ ପୁରା ପେନ୍ ବର୍ଷି ବସଲାନ, ଫେର୍ ପାଗ୍ ଖରାପ କରି ବସଲାନ। ତ ଖେଇଦଉଁ ମସ୍ତ ମକା ଚୁଡ଼ା ଆଉ ମୁରହି। ତୁମରଟା କାଣା ଚାଲିଛେ? ମୋର ଚନା। ଚନା ଚରପଟି। ତ ଫ୍ରେଣ୍ଡସ୍, ଯେନ୍ ଟାଇମ୍ କେ ମୁଇଁ ୱେଟ୍ କରିଥିଲି ଆଉ ଆପଣମାନେ ବି ୱେଟ୍ କରିଥିଲେ କି ସୁଧୀର ଆସବା ଆଉ ଜେଲୋ ଚିପ୍ସ ଖାଇବା, କେନ୍ତା ରିଆକ୍ସନ୍ ରହେବା ବୋଲିକରି ଆପଣମାନେ ଟିକେ ୱେଟ୍ କରିଥିଲେ। ଆଉ ମୁଇଁ ବି ୱେଟ୍ କରିଥିଲି, ଯେନ୍ତା କି ମୁଇଁ ତ ଜେଲୋ ଚିପ୍ସ ଖେଇଛେଁ, କେନ୍ତା ଲାଗିଛେ ଜାନିଛେଁ। ଆଉ ସୁଧୀରର ଏକ୍ସପିରିଏନ୍ସ ଦେଖମା କି କେନ୍ତା ଲାଗବା। ତ ଫାଇନାଲି ସୁଧୀର ଆସିଗଲା ନ, ଖେଇ ପାରବୁ ତ ଜେଲୋ ଚିପ୍ସ? ପୁରା। ହେବା? ଗୁଟେ ସିଙ୍ଗଡ଼ା ଦିନ 14ଟା ମିର୍ଚା ଖେଇଥିଲି, ଆର୍ ଜେଲୋ ଚିପ୍ସ କାଣେ ଆନ ଖେମା। ଏ କେନ୍ତା ହସୁଛେ ଯେ, ବାକି ଯେତେବେଲେ ଜେଲୋ ଚିପ୍ସ ଆସିଯିବା ନା ବସ୍, ତାପରେ ଯେନ୍ ହସିଟା ନିକେ କାନିରେ ବାହାରବା, କାନିରେ ବାହାରବା। କାନ୍ଦବାର ଯାଇ ନି ଯାଏ। ତୁଇ ପେନ୍ ପୁନା କାଣା ଆନବାର କଥା ଆନି ପକା ବୁଝା। ନି ଲାଗେ। କିଛି ନି ଆନୁ? ନି ଲାଗେ। ପୁରା ହେନ୍ତା ଖାଇବୁ ନା ତ? ହଁ। ଚାଲ ଭାଇ ଦେଖମା। ବାକି ଟିକେ ରାଗଟା କମିଥିବା, ଯେନ୍ଟା କି ଆମେ ଖୁଲି ଦେଇଥିଲୁ ପକେଟଟା, ବେଲେ ସେଥିର ସେଣ୍ଟଟା ଯେନ୍ଟା କି ପଲେଇଥିବା ନା କଥା, ବେଲେ ଟିକେ ଟିକେ କମ୍ ଲାଗବା, ଟିକେ କମ୍ ଲାଗବା। ବାକି ଦେଖମା ଏତାର ରିଆକ୍ସନ୍ କାଣା ରହେବା ଯେ। ତ ଧର୍, ଅନବକ୍ସିଂଟା କର୍। ଦେଖ, ପୁରା ଏକ୍ସାଇଟେଡ୍ ରେ ଅନବକ୍ସିଂ କରୁଛେ। ଭାଇ, କିଛି ନି ଲାଗେ ଭାବୁଥିବା, ବାକି ଜେଲୋ ଚିପ୍ସ ହେ, ସୋଜ୍ ୱାର୍ନିଂ ନି ଲେଖା ହେଇଥାଏ ଏଟା, ଦେଖ। ସୋଜ୍ ୱାର୍ନିଂ ନି ଲେଖା ହେଇଟା। ଓଏ ହୋଏ। ଚିନି ଟିକେ ତ, ଚିନି। ହେନ୍ତା ଗରମ ନି କର ପରେ। ତ ଦେଖ, ଅନବକ୍ସିଂ ହେଇଗଲା ନ। ଆଉ କେନ୍ତା ଲାଗୁଛେ? ଭାଇ, ସେଣ୍ଟ ନୁ ଜାନଲୁ ତ? ଖରଖରେ ବସଲା ନ ସେଣ୍ଟ ନୁ। ଚିନି ପୁରା ଡବା ଆସିଗଲା ନ ଦେଖ। ଏକ୍ସାଇଟେଡ୍ ଟିକେ ଭାଙ୍ଗଲା ନ। ଭାଙ୍ଗଲା ନା? ଭାଙ୍ଗଲା? ନି ଭାଙ୍ଗବାର, पुष्पा झुकेगा नहीं साला। ପୁରା ମସଲା ବାଲା ହେ। ମସଲା ବାଲା, ପୁରା ମସଲା ବାଲା ଦେଖ। ଭାଇ, ମୁହଁକେ ଗଲା, ଗଲା, ଚାପ, ଚାପ, ଚବାଏ, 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 ଜେଲୋ ଚିପ୍ସ। 2 ନମ୍ବର ପିସ୍ ବି, 3 ନମ୍ବର ପିସ୍ ବି। ଓ ତେରି, ହେଇଗଲା, ହେତକି, ହେତକି। ପହଲା ପହଲା ତ କିଛି ନି ହୁଏ। କିଛି ନି ଲାଗବାର୍। କିଛି ନି। ଆର୍ ପିସ୍ ହେଇବା। ଓ, ନି ଖା, ନି ଖା, ନି ଖା। ଇ ବୁଆ, ଜେଲୋ ଚିପ୍ସ କେ ପୋପଟ କରିଦେଲା। ସହୁଛୁ ନା? ସହୁଛୁ ତୁଇ? ନାଇଁ, ଟିକେ ଟିକେ ଲାଗୁଛି ଯେ। କେନ୍ତା? ଏକ, ଏକ ଦେଖା, ଏକ ଦେଖା, ଏକ ଦେଖା। ଏକ, ଏକ। ହେନ୍ତା ହିଁ ନି ଲାଗବାର୍। ଇ ବୁଆ। ଏ ନିଅ, ପ୍ୟାକିଂ କରି ଦଉଛେଁ ତ, ଜେଲୋ ଚିପ୍ସ। କିଛି ନି, ହେଲା। କେନ୍ତା ରିଆକ୍ସନ୍ ଥିଲା, ଆର୍ ଇହାଦେ କେନ୍ତା ରିଆକ୍ସନ୍ କରୁଛେ ଦେଖ, ହେଲା। ଲାଗଲା ନ, ଲାଗଲା ନ। କିଛି ନି ଲାଗବାର୍ ହେତେ। ବାକି ଟିକେ ଟିକେ ତ ଲାଗୁଛେ ନା। ତମର କି ରିଆକ୍ସନ୍ ନି ହୁଏ ମୋର୍। ମିର୍ଚା ଖେଇ ପାରତି ନା ହୋ। ଖେଲା ଜେଲୋ ଚିପ୍ସ, ଆଉ ରିଆକ୍ସନ୍ ଚେକ୍ କର ତାର୍। କିଛି ନି, କିଛି ନି। ନର୍ମାଲି ରହୁଛେ ନା? ଜେଲୋ ଚିପ୍ସ ର ପୋପଟ, ଜେଲୋ ଚିପ୍ସ ର ପୋପଟ। ଏନ୍ତେ କିଛି ନି ଲାଗବାର୍, ମିର୍ଚା କଞ୍ଚାଟା ଗୁଟେ ଖେବାର୍ ଯା, ଇଟା ହେଟା। ଟିକେ ପେନ୍ ବି ନି ପିଇବାର୍ ତେଲ୍ କି ଚିନି ଡବା ବି ଥୁଆ ହେଇଥିଲା, ଚିନି ବି ନି ଖାଇବାର୍ ତେଲ୍, ପୁରା ଯେନ୍ତା କି ନର୍ମାଲ କେ ନର୍ମାଲ ଅଛେ ନ, କିଛି ନି ଲାଗବାର୍ ନି କେଁ? ପେଟ୍ ପୁରା ଜଲାବା ରେ। ଜଲାବା। ଆଉ ଜେଲୋ ଚିପ୍ସ ର ପୋପଟ କରିକରି ନାଚୁଛେ ଭାଇ। ମୁଇଁ ସୁଧୀର ଖେଇ ନି ପାରେ ବେଲେ, ବାପାକେ ବି ଖେବାର୍ ଲାଗି ଦେମି ବୋଲୁଥିଲି। ବାକି ସେ ଯେନ୍ ତିନ୍ ଚାର୍ ପିସ୍ ଥିଲା, ହେ ଖେଇଦେଲା। ବେଲେ ବାପାର ଟାଇମ୍ ହିଁ ଆସି ନି ପାରଲା ଖେବାର୍ଟା। ଖର ଖର ହଉଛେ। ଯେତେବେଲେ କ୍ୟାମେରା ଟିକେ ଟିକେ କରଛେ, କରଛେ। ଦେଖ ଏଟା ରାଗର, ରାଗର, ବାଥରୁମ୍ ନିକେ ଯାଉଛେ, ବାଥରୁମ୍ ନିକେ। ଚେକ୍ କର ଏଟା। ଭାଇ। ୟୁଟ୍ୟୁବ ରିଆକ୍ସନ୍ ଦେସନ୍ ଯେ ହେନ୍ତା ନାଇଁ ସେ, ଏଟା ଫେକ୍ ହେ, ଫେକ୍ ରିଆକ୍ସନ୍। ଚିନି ଡବା ବି ଏନ୍ତା ଅଛେ, ପେନ୍ ବି ଯେତେ ଅନା ହେଇଥିଲା ଏନ୍ତା ଅଛେ ନ। କିଛି ୟୁଜ୍ ହିଁ ନି କଲା ସୁଧୀର। ବ୍ଲଗଟା କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରବେ। ଆଉ ସୁଧୀର ରିଆକ୍ସନ୍ ତ ଆପଣମାନେ ଦେଖିଲେ କେନ୍ତା ରହେଲା ଯେ ପୁରା ନର୍ମାଲ ନର୍ମାଲ, ଯେନ୍ଟା କି ଜେଲୋ ଚିପ୍ସ ନି ଖେଲା ବାଗି, ନି କେଁ? କି ସହି ଦଉଥିଲୁ କହ? ନି ସହି। ପୁରା ରିଏଲି। ରିଏଲ। ରିଏଲ। ଦେଖ, ଜେଲୋ ଚିପ୍ସ ଖେଇ ପାରୁଛେ ବେଲେ ଆମେ ଇନୁ ଜାନଲା କି ଇ ମିର୍ଚା ବି ଯେତେ ଖାଇଲେ ବି ସହି ପାରବା। ଏବେ ଚ୍ୟାଲେଞ୍ଜିଂ ବ୍ଲଗ ମାନେ ଆନମା, ଯେନ୍ଟା କି ସୁଧୀର ସାଙ୍ଗେ ହିଁ ତ ଚ୍ୟାଲେଞ୍ଜିଂ ଭିଡିଓ ମାନେ ଆନମା ବସ୍। ତ ଆପଣମାନେ ସେଟା କମେଣ୍ଟ କରିଦେବେ କେନ୍ତା ଚ୍ୟାଲେଞ୍ଜିଂ ଭିଡିଓ ଆନମା ଯେ। ତ ହଁ, ଇ ବ୍ଲଗ କେନ ଏଣ୍ଡ କରିଦେମା। I Hope ଇ ଭିଡିଓ ଭଲ ଲାଗିଥିବା। ଯଦି ଭଲ ଲାଗେ କମେଣ୍ଟ କର, ସେୟାର କର, ଆଉ ହଁ, ସବସ୍କ୍ରାଇବ କରବାଟା ନି ଭୁଲ। ତ ଇ ଭିଡିଓ କେନ ରଖୁଛେ। ବାଏ। Hello, hello, hello. କେନ୍ତା ଅଛନ୍ ଆପଣମାନେ? ନମସ୍କାର ସମସ୍ତଙ୍କୁ, welcome to this Pandey Vlogs.